ଦେଖ, ଇ ମାମଲାଟା ଯେନ୍ତା ଲଜ୍ଜାଜନକ ଯେ ଯଦି ତମେ ସ୍କାମରେ ଫସି ଗଲେ ବି ନା ତ ପୋଲିସ ଷ୍ଟେସନରେ କମ୍ପ୍ଲେନ କରି ପାରବ, ନା ତ ନିଜର କଥା କାହାକେ ସେୟାର କରି ପାରବ। କଥାଟା ସେନ୍ତା ହେ। 3 ମାସେନେ ପ୍ରେଗନେଣ୍ଟ କର ଆଉ 20 ଲାଖ ଟଙ୍କା ନେଇକରି ଯଅ। ୟେସ୍, ଇଟା ଗୁଟେ ଜବ୍ ହେ। ତମେ ଅନେକ ପ୍ରକାରର ଜବ୍ର ନାଁ ଶୁଣିଥିବ, ଯେନ୍ତା କି ଅଫିସିଆଲ ଜବ୍ରୁ ନେଇକରି petrol pump job, railway job, corporate job, private job ଇତ୍ୟାଦି ଇତ୍ୟାଦି। କିନ୍ତୁ ଏନ୍ତା ପ୍ରେଗନେଣ୍ଟ କରି କରି 3 ମାସର ଭିତରେ 20 ଲାଖ ଟଙ୍କା ନିଅ ବୋଲି ଅଫର କରବାର ଜବ୍ ଭାରତନେ ପହଲା ବାର ଶୁଣବାକେ ମିଲୁଛେ। ଅନ୍ୟ ଦେଶ ମାନେ ଥି ତ ଏନ୍ତା ଜବ୍ ମାନେ ଅଛେ ବି, କିନ୍ତୁ ଭାରତନେ ବି ଏବେ ଇ ଜବ୍ଟା ଚାଲୁ ହେଇଯାଇଛେ କି 3 ମାସର ଭିତରେ ପ୍ରେଗନେଣ୍ଟ କର ଆଉ 20 ଲାଖ, 30 ଲାଖ ଟଙ୍କା ନିଅ ବୋଲି ଯିଏ ଯାହାକେ ଯେନ୍ତା ଅଫର କରି ପାରଲା। ଦେଖ, ଇ କଥା ଶୁଣବାକେ ଯେତେ ଇଣ୍ଟରେଷ୍ଟିଂ ଲାଗୁଛେ, ଇଟା ହେତେ ବଡ଼ ସ୍କାମ୍ ଗୁଟେ ବି ହେ। ଧ୍ୟାନ ସେ ଶୁଣ, ଇଟା ଗୁଟେ ଇନଫରମେସନ ଭିଡିଓ ହେ, ତାକି ଜାଣିଥିଲେ ସାବଧାନ ହେଇ ରହିପାରବ। ଅଲରେଡି ଇ ସ୍କାମନେ ବହୁତଟେ ୟଙ୍ଗ ଲୋକମାନେ ଫସି ସାରଲେନା, ଆଉ ଇ ମାମଲାଟା ବହୁତ ତେଜିନେ ବଢ଼ି ଚାଲିଛେ। ଖାସ କରି ତ ଇ ସ୍କାମକେ ଗ୍ରାମୀଣ ଏରିଆର ବେରୋଜଗାର ୟଙ୍ଗ ଲୋକମାନକେ ଟାର୍ଗେଟ କରା ହେଇଛେ, ଆଉ ଇ ସ୍କାମକେ ଯିଏ ବି ଚାଲୁ କରିଛେ, ଖାସ କରି ତ ସୋଶାଲ ମିଡିଆ ଯେନ୍ତା କି ଇନଷ୍ଟାଗ୍ରାମ, ଫେସବୁକ୍, ଏନ୍ତା ପ୍ଲେଟଫର୍ମନେ ଆଟ୍ରାକ୍ଟିଭ ଦିଶୁଥିବା ମହିଳାମାନଙ୍କର ଫଟୋ, ଭିଡିଓ ମାନକେ ଅପଲୋଡ କରି କରି 20 ଲାଖ, 30 ଲାଖ ଟଙ୍କା ନିଅ ଆଉ 3 ମାସର ଭିତରେ ପ୍ରେଗନେଣ୍ଟ କର ଆଉ କାର, ବଙ୍ଗଲା, ଏନ୍ତା ଅନେକ ପ୍ରକାରର ଗିଫ୍ଟ ମାନେ ନିଅ ବୋଲିକରି ସେନ ଲେଖି ଦେଇଥିବେ। ଆଉ ଯିଏ ଯଦି ଏମାନଙ୍କର କଥାନେ ଆସଲା ବେଲେ ସେ ଫସଲା ଭାବି ନିଅ। ମହିଳା ଲୋକମାନକେ କଥା କରାବେ ଆଉ ମିଠା ମିଠା କଥା କହେବେ। ଆଉ ଥରେ ଯଦି ଯିଏ ଏଗ୍ରି ହେଇଗଲେ, ତାହାକେ ରେଜିଷ୍ଟ୍ରେସନ ଫିଜ୍ରୁ ନେଇକରି ଅନେକ ପ୍ରକାରର ଫିଜ୍ର ନାତେ ବିନ୍ଦାସ ହେଇକରି ପଇସା ଲୁଟବେ। ହରିୟାଣାର ଗୁଟେ ବ୍ୟକ୍ତିକେ 1 ଲାଖ ଠାରୁ ବି ଅଧିକ ପଇସା ଠକି ନେଇଗଲେ। ଆଉ ଏନ୍ତା କରି ବହୁତଟେ ଲୋକମାନକେ ବି ଠକି ଚାଲିଛନ୍। ଯେନ୍ ଆକାଉଣ୍ଟ ମାନତେ ତମକେ କଣ୍ଟାକ୍ଟ କରିଥିବେ ୟା ଫୋନ୍ ନମ୍ବର ମାନତି, ତ ପଇସା ପାଇଲା ପରେ ସେଟାକେ ବନ୍ଦ କରିଦେବେ, ବ୍ଲକ୍ କରିଦେବେ। ଦେଖ, ଇ ମାମଲାଟା ଯେନ୍ତା ଲଜ୍ଜାଜନକ ଯେ ଯଦି ତମେ ସ୍କାମରେ ଫସି ଗଲେ ବି ନା ତ ପୋଲିସ ଷ୍ଟେସନରେ କମ୍ପ୍ଲେନ କରି ପାରବ, ନା ତ ନିଜର କଥା କାହାକେ ସେୟାର କରି ପାରବ। କଥାଟା ସେନ୍ତା ହେ। ରିପୋର୍ଟର ଅନୁସାରେ ଏନ୍ତା ପ୍ରେଗନେନ୍ସି ଜବ୍କେ ଚଲାବାର ଲାଗି 8-10ଟା ଫେସବୁକ୍ ଗ୍ରୁପ ମାନକେ ଇସ୍ତେମାଲ କରୁଛନ୍ ଆଉ ସେନ ଏଡ୍ ମାନେ ବି ଚଲଉଛନ୍। ତମେ ଦେଖୁ ବି ଥିବ, ଫେସବୁକ୍ ମାନେ ଯେନ୍ ମାନେ ଚଲଉଛନ୍ ବେଲେ ସେନେ ମହିଳାମାନଙ୍କର ଫଟୋକେ ଦେଇଥିବେ ଆଉ ଏଜ୍ 45 ହେଇଛେ, ମୋର୍ ହଜବେଣ୍ଡ ନାଇଁ ନା, କିଏ ବାହାରେ ରହୁଛେ, ଏନ୍ତା ନେହେଲା ନେହେଲା କଥାକେ ଲେଖିକରି ବହୁତଟେ ଫଟୋ ମାନେ ବି ଦେଖୁଥିବ ଆଉ ଏଡ୍ ମାନେ ବି ଆସୁଥିସି। ଆଉ ବି ଏନ୍ତା ଅନେକ ପ୍ରକାରର ସ୍କାମ୍ ମାନେ ଚାଲିଛେ, ଯେନ୍ଟା କି ଏୟାରଟେଲ୍ ଟାୱାର ଲଗାହ, 15 ଲାଖ ଟଙ୍କା ମିଲବା, ତମର୍ ନେ 100 ଫୁଟ ଜମି ଅଛେ କେଁ, ଏନ୍ତା କଥାକେ ନେଇକରି ବହୁତଟେ ଲୁଟମାଟ ଚାଲିଛେ। ଆଉ ଏନ୍ତା ସ୍କାମରୁ ବଚବା ଲାଗି ପୋଲିସ, ସାଇବର ସିକ୍ୟୁରିଟି ଏଜେନ୍ସି ମାନେ ବି ଚେତାବନୀ ଦଉଛନ୍, ତାକି ଲୋକମାନେ ଆଉ ନାଇଁ ଫସତ୍ ବୋଲିକରି। ତ ଦେଖ, ଏନ୍ତା ଆଲତୁ ଫାଲତୁ ସ୍କାମ୍ ମାନତି ବଞ୍ଚିକରି ରହ। କୌଣସି ବି ଟାଇପର ଏଡ୍ ଦେଖଲ, ସେ ବିଷୟରେ କିଛି ଯଦି ନାଇଁ ଜାଣବାର, ଆଉ କୌଣସି ଟାଇପର ଏନ୍ତା ଆଲତୁ ଫାଲତୁ ଫଟୋ ଦେଖିକରି ସେନ ଲୋଭେଇ କରି ନାଇଁ ପଡ଼ିଯ। ତ ଇଟା ଗୁଟେ ଇନଫରମେସନ ଭିଡିଓ ଥିଲା। ଆଉ ଗୁଟେ ଭିଡିଓରେ ବହୁତ ଜଲ୍ଦି ମିଲମା। ଯେନ୍ ମାନେ ବି ଭିଡିଓକେ ଲାଷ୍ଟ ତକ୍ ଦେଖଲେ, ସେମାନକେ ମୋର୍ ବହୁତ ବହୁତ ଧନ୍ୟବାଦ। ଜୁହାର ସବକେ।